ଏ ନଜାରାକେ ଦେଖିକିନା ଜାନି ପାରୁଥିବ ଏଟା କେନ୍ ଜାଗା ଏ ବୋଲି। ନାଇଁ ଜାନି ହେଲେ ଚଲ ଭିଡିଓକେ ଆଗକେ ଦେଖ, ଜାନି ପାରବ। ତ ହେଲୋ ଫ୍ରେଣ୍ଡ, ଦେଖ ଆମେ ବାହାରି ଗଲୁ ଏଟା ସବୁ ଆମର୍ ଫ୍ୟାମିଲିଟା ଟ୍ରିପରେ। ଆଜି ଶିବରାତ୍ରି ନା, ଶିବରାତ୍ରି ଦେଖବାର୍ ଲାଗି ଯାଉଛୁଁ, ବୁଲବାର୍ ଲାଗି। ତ ଆମେ ସବୁ ରେଡି ହେଇକିରା ବାହାରି ଗଲୁ ଆମର୍ ଗାଁ ମନ୍ଦିରରେ ଦର୍ଶନ କରିକିରା ଆମେ ସିଧା ଗାଡ଼ିରେ ବାହାରି ଗଲୁ ଏଟା ଟ୍ରିପରେ। ତ ସେ ଜାଗାରେ ପହଞ୍ଚା ପହଞ୍ଚି ହଉଥିଲୁ। ଦେଖ ରାସ୍ତାରେ କେତେ ସାରା ଲୋକ୍ ମାନେ ଗାଡ଼ିରେ ଆସୁଛନ୍, ଆଉ ରାସ୍ତା ଇ ପ୍ରକାର ଅଛି, ସବୁ ପୁରା ଧୁଇଲଟା ପୁରା। ବାଇକରେ ଆସ୍ଲ ମାନେ ଫ୍ରିରେ ପାଉଡର ମିଲିଯିବା ତମକେ ମାନକେ। ଏନ୍ତା ବାଇକରେ ଆସୁଥିଲେ ମାନେ ତ ଫ୍ରିରେ ପାଉଡର ମାଖଲା ଭଲିଆ ଯାଉଥିଲେ। ଆଉ ଏନେ ଟିକଟ୍ କାଟ୍ଲୁ ଆମେ, ଟିକଟ୍ କାଟି ସାରିଲା ପରେ ସିଧା ଭିତରକେ ଏଣ୍ଟ୍ରି କଲୁ। ଆଉ ଦେଖ ଏତେ ସାରା ବୁଆ ଗାଡ଼ି, ଯେନେ ଦେଖବ ହେଦି ଗାଡ଼ି ଉପରେ ଗାଡ଼ି, ଗାଡ଼ି ଦେଖିକିନା ହିଁ ଜନା ପଡୁଛେ କେତେ ସାରା ଭିଡ଼ ଥିବେ ଯେ ଉପରେ। ବାକି ଦେଖ ଆମେ ଏଟା ପଲେଇ ଆନୁ ଭିତରକେ, ତାନୁ ଏଖେନ୍ ସିଧା ମନ୍ଦିର ଚଘବା ଲାଗି ଇନେ ସିଢ଼ି ଚଘୁଛୁଁ। ଆଉ ଲୋକ୍ ବି ସିଢ଼ିରେ ହିଁ ଏତେ ସାରା ଭିଡ଼ ବେଲେ ତ ଆଗେ କେତେ ଥିବେ ହେଲେ ଭିଡ଼। ତ ମନ୍ଦିର ଉପରକେ ଚଢ଼ି ଆଲୁ ଏଟା। ଇଆଡ଼େ ମନ୍ଦିର ଅଛି, ବାକି ସେ ମନ୍ଦିରରେ ନାଇଁ ଦେଖେ। ଦେଖ ଏତେ ସାରା ଭିଡ଼ ଅଛନ୍, ମନ୍ଦିରକେ ବି ନାଇଁ ଢୁକି, ହେଥିର୍ ଲାଗି ଏତେ ସାରା ଭିଡ଼ ଦେଖିକିନା ନାଇଁ ଢୁକି। ବେଲେ ଏନା ଦେଖ ପ୍ରସାଦ ଦେଲେ ଖାଏଲୁ। ତାର୍ ପରେ ଆମେ ଏଟା ଆଉ ଗୁଟେ ପାହାଡ଼କେ ଚଘବା ଲାଗି ଯାଉଛୁଁ, ବାକି ଉତରବା ଲାଗି ତ ମହା ମୁସ୍କିଲ୍ ହେନୁକା। ଏତେ ରାସ୍ତା ଯେନ୍ ପ୍ରକାର ଥିଲା ଯେ ନାଇଁ ଘେସ୍ରି ଘେସ୍ରି ଉତରଲୁ। ଆଉ ଦେଖ ନଜାରା କେନ୍ତା ଅଛେ ଯେ, ବହୁତ ସୁନ୍ଦର ନଜାରା। ଏଟା ହଉଛେ ଉଷାକୁଟି, ତମେ ମାନେ ଆସିଥିବ, ଯେ ଯେ ଆସିଛ ତ ଦେଖିଥିବ, ବାକି ନିହା ଆସିଲେ ଆସ, ଇନୁ ଦର୍ଶନ କରି ଯ ପ୍ରଭୁକେ। ଏତେ ସୁନ୍ଦର ଜାଗାଟା ଆଉ ବହୁତ ସୁନ୍ଦର ନଜାରା। ଏଇ ପାହାଡ଼ଟାକେ ଦେଖବ ବୋଲେ ପୁରା ମନ୍ ନାଇଁ କହନେ, ପୁରା ବହୁତ ଭଲ୍ ଲାଗଲା। ଆଉ ଏତ୍କି ସୁନ୍ଦର ଜାଗାକେ ନି ଆଇବ ହେଲେ ତ କେନ୍ ଜାଗାକେ ଯିବ ଆଉ? ବହୁତ ଭଲ୍ ଲାଗଲା। ଆସ ତୁମେ ବି ଦେଖିକିରା ଯ, ଏନ ବହୁତ ସୁନ୍ଦର ସୁନ୍ଦର ନଜାରା ଅଛି। ପାହାଡ଼ ମା ଯେନ୍ ଦେଖବ, ଯେନ୍ ଦେଖବ ପୁରା ଗଛ ଗୁରା ଅଛି, ଯେନ୍ତା ପଛଆଡ଼େ ନଜାରା ଦେଖ ବହୁତ ସୁନ୍ଦର। ମତେ ତ ବହୁତ ଭଲ୍ ଲାଗଲା, ମୋର୍ ମନ୍ ବହୁତ ଶାନ୍ତି ହେଲା। ଆଉ ଗୁଟେ ପାହାଡ଼କେ ଚଘବା ଲାଗି ଗନୁ, ଏଟା ଚଘି ବି ନାଇଁ ପାରୁଥିଲି, ମୋର୍ ତ ଚାଲି ଚାଲି ମୋର୍ ଗୋଡ଼ ଦୁଖେଇ ଯାଇଥିଲା ନେ। ଆଉ ହେଲେ ବି ତାନୁ ଠାନୁ ତଲେ ଉତରଲୁ। ତାର୍ ପରେ ଏନେ କୀର୍ତ୍ତନ ଦେଖନୁ, କେତେ ସୁନ୍ଦର କରୁଥିଲେ ହରେ କୃଷ୍ଣ ରାମ, ବହୁତ ସୁନ୍ଦର ଭାବରେ କରୁଥିଲେ। ଏନେ ଟିକେ ଦେଖି ପକାଲୁ। ତାର୍ ପରେ ଆଉ ଗୁଟେ ପାହାଡ଼ ଚଘନୁ। ଦେଖ ଏନେ ସେ ଉପରକେ ଚଘବାର୍ ତ ମୋର୍ ଆଉ ହିମ୍ମତ ନାଇଁ ନ ନା। ଚଘବାର୍ ବାଟେ ଅଧା ଚଘି ଦେନୁ, ତାନୁ ଉତରବାର୍ ବେଲେ ଦେଖ ରାସ୍ତା କେନ୍ତା ଅଛି ଯେ, ବହୁତ ୟାର ଖତରନାକ ରାସ୍ତା। ତାନୁ ପରେ ତଲକେ ପଲେଇ ଆଇଲୁ, ଗୁପଚୁପ୍ ଟିକେ ଖାଇମୁ ବଏଲୁ। ଏଠାନେ ଖାଉଥିଲେ, ବହୁତ ଭିଡ଼ ଥିଲେ ଆଉ ବହୁତ ସାରା ଭିଡ଼ ହେଇଛନ୍ ଦେଖ ଏଠାନେ ଏକା। ତାର୍ ପରେ ବୁଲାବୁଲି କରି ସାରିକା ସିଧା ଘର୍ ପଲେଇ ଆଇଲୁ। ଆଉ ମୋର୍ ହାଲତ ତ ପୁରା ଖରାପ ଏନ୍ତା ୟାର, ବହୁତ ଖରାପ। ମୋର୍ ମୁଣ୍ଡ ମୁଣ୍ଡା ଦୁଖେଇ ଯାଉଥାଏ, ସିର୍ ତ ପୁରା ବହୁତ ଦୁଖୁଥାଏ। କାଣା କରମି, ବହୁତ ସାରା ଥକି ଯାଇଛେଁ। ତ ଗୁଡ୍ ନାଇଟ୍ ତମକେ ମାନକେ, ବାଏ, ଟାଟା।